ଓ ଭାଇ। ଏଇଟା ଗୋଟେ ଦେଖୁନ୍, ପୁରା ମିଲନ ଶାଢ଼ୀ। ଶାଢ଼ୀ ଦେଖୁନ୍ କେନ୍ତା ବୁନା ହେଇଛେ। ଓ ଭାଇ, ଦେଖୁନ୍, ପୁରା ଠାସି ଠାସି ବୁନା ହେଇଛେ, ବିଲକୁଲ ବି ଜାଲି ଜାଲି ନାଇନ, ଫାକା ଫାକା ନାଇନ। ଧରି ନଉନ୍, ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ଟିକ୍ ମାରିକି ହ୍ୱାଟ୍ସଆପରେ ଆରାମ ସେ ପଠାଉନ୍। ଯେନ୍ଟା ପଠାବେ ତାର ଫୁଲ୍ ଫଟୋ ଯଦି ଥିବା ଆଭେଲେବଲ୍ ବେଲେ ଫୁଲ୍ ଫଟୋ ପଠେଇଦେମୁ। ପଠାଲା ପରେ ଆପଣଙ୍କୁ ନେବାର ଥିବା, ମତେ ଏଇଟା ଦରକାର ଆଜ୍ଞା, ଏଇଟା କେନ୍ତା କରି ନେଇ ପାରମି? କିଏ ବି ଏନ୍ତା ରିପ୍ଲାଏ କଲା ବେଲେ, ଦେଖୁନ୍, ଆମେ ସିମ୍ପଲ୍ କହେସୁଁ, ନେବେ ବେଲେ ଆଜ୍ଞା ଆପଣଙ୍କୁ ଆଡ୍ରେସ୍ ଆଉ ପେମେଣ୍ଟ ପଠାବାର ପଡ଼ବା। ଯେନ୍ତା ଆଡ୍ରେସ୍, ନାମ, address, pin code, phone number, ଚାରଟା ଜିନିଷ ଦରକାର। ଚାରଟା ଜିନିଷ ଦରକାର। ଆଉ ତାର ବାଦ ପେମେଣ୍ଟ ମେଥଡଟା ଆମେ ନମ୍ବର ବତେଇ ଦେମୁ, ହେ ନମ୍ବର ପେମେଣ୍ଟ କଲା ପରେ ସ୍କ୍ରିନଶଟ ପଠେଇଦେବେ। ବେଲେ ଆପଣଙ୍କ ଶାଢ଼ୀଟା ବୁକ୍ ହେଇକରି ପାର୍ସଲ ଡାଇରେକ୍ଟ ଆର ଦିନ ଦେଇଦେମା। ଉଡ଼ାଜାହାଜ ଯିବା କି ପାନି ଜାହାଜ ଯିବା? ନାଇଁ, ନାଇଁ, ପୋଷ୍ଟାଲରେ ଯିବା। ପୋଷ୍ଟାଲରେ ଯିବା। ପୋଷ୍ଟାଲରେ ଯିବା, ବେଝିଝକ 3 ଦିନ, 4 ଦିନ ଭିତରେ ସବକର ଶାଢ଼ୀ ପାର୍ସଲ ପହଞ୍ଚି ଯାସି। ଟେନସନ ନେବାର କିଛି ଦରକାର ନାଇଁନ। ଆଉ ପେମେଣ୍ଟ କେନ୍ତା ଆସି, କାଣା ହେସି, କାଣା ନାଇଁ, ଆମେ ହ୍ୱାଟ୍ସଆପରେ ହେଟା ବତେଇ ଦେସୁଁ। ଯାକେ ନେବାର ଥିବା, ଆପଣ ହ୍ୱାଟ୍ସଆପରେ ଡାଇରେକ୍ଟ କଣ୍ଟାକ୍ଟ କରିପାରବେ। क्या बात! ମୁଇଁ ଯଦି ହାତେ ଯଦି ମାପମି ବେଲେ ବି ତ ମୋର୍ ହାତ ଛୋଟ ପଡ଼ିଯିବା, ଯେତ୍କି ବଡ଼ ଧଡ଼ି ପଡ଼ିଛେ। ଦେଖୁନ୍, ଦେଖୁନ୍, ମୁଇଁ ମାପି ଦଉଛେ। ଏ ବୁଆ ଗୋ ବୁଆ, ଦେଖୁନ୍, ପୁରା ମୋର୍ କାଣେ ହଉଛେ। ପାଟ ସୂତାରେ ମାଛ ଡିଜାଇନ ସାଙ୍ଗେ ତାରା ଡିଜାଇନ ପଡ଼ିଛେ। ଏଇଟା ଦେଖୁନ୍, ତାର ଆଁଚଲ। ଆଜି ବ୍ଲାଉଜ ପିସ୍‌ରେ ବି ଏତ୍କି ଧଡ଼ି। क्या बात है, क्या बात है! ଦେଖୁନ୍, ଧଡ଼ି ବାନ୍ଧ ମସ୍ତ ଲାଗଲା। ପୁରା କାଁ ବୋଲସନ୍ ଯେ, ପୁରା କାଁ ବୋଲବି, ପାଟ ସାଙ୍ଗେ ଯଦି ସମାନ କରବେ, ପାଟ ବି ଫେଲ୍ ହେଇଯିବା ଘାଏକ ଲାଗି। ଦେଖୁନ୍। ଯେ ବି ଅନଲାଇନ ମଙ୍ଗଉଛନ୍, ମତଲବ ଯେନ୍ତା ଅନଲାଇନ ଆମେ ପଠା ହଉଛେ, ଆପଣ ପ୍ଲିଜ ଯେତେବେଳେ ଶାଢ଼ୀ ରିସିଭ କରୁଛନ୍ ନା, ହେତାର ଓପନିଂ ଭିଡିଓ ଯେନ୍ ଫାଟଲା ପହଲା। ଓ, ମାନେ ସେ ପ୍ୟାକିଂ ଫାଡ଼ବାରଟା। ପ୍ୟାକିଂ ଫାଡ଼ବାର ପହଲା ଭିଡିଓଟେ ବନେଇ କରି ଦେବେ। ହଁ, ହଁ, ହଁ। ଯେନ୍ତା ଆମେ ଜାନି ପାରମୁ କି ଶାଢ଼ୀ ଆପଣଙ୍କର ପାଖେ ପହଞ୍ଚିଲା ନା। ତ ତାହାକୁ ପ୍ୟାକିଂର ଫଟୋ ପଠଉଛନ୍ କି ନାଇଁ? ପ୍ୟାକିଂର ଫଟୋ ସବୁ ଶାଢ଼ୀ ନିକେ ଯାଉଛି। ଯାଉଛି, ଦିଆ ହଉଛି। ହଁ, ତ ପୁରା ବରାବର ମ୍ୟାଚିଂ ହିସାବେ ବାହାରିବାର ଅଛି। ପୁରା ଦେଖୁନ୍, ଆଉ ଗୋଟେ କଥା, ଧରି ନଉନ୍ ଶାଢ଼ୀ ଯେନ୍ଟା ମଙ୍ଗଉଛନ୍, ଲାଇଟ୍‌ରେ କ୍ଲିକ୍ କଲେ ତ ଟିକେ ବାକି ଫରକ ତ ହଲକା ସେ ଯିବା। ହେଟା ତ ଚଲବା। ବାକି ଶାଗୁଆ ମଙ୍ଗେଇଥିବେ, ବ୍ଲୁ ଯିବା। ହେଟା ଆମେ ଏକ୍ସଚେଞ୍ଜ କରସୁଁ, ରିଟର୍ନ ରହବା। ଆଉ ଗୋଟେ କଥା, ଓପନିଂ ଭିଡିଓ ଏଥିଲାଗି କହୁଛୁ, କାହିଁକି ଓପନିଂ ଭିଡିଓ କରବ ବୋଲେ କାଣା ହେନୁ ଡ୍ୟାମେଜ ଫ୍ୟାମେଜ ଜାଣି ପାରବା, ଆମେ ରଖୁ। କାହିଁକି ଖାଲି ଡ୍ୟାମେଜ ରିଟର୍ନ ଅଛି। ଶାଢ଼ୀ ଏକ୍ସଚେଞ୍ଜ କର, ସେଟା କର, ହେଟା ରିଟର୍ନ ନାଇଁ। ଖାଲି ଓନ୍ଲି ଡ୍ୟାମେଜ ରିଟର୍ନ, କି ଯେନ୍ ଶାଢ଼ୀ କହିଥିବେ, ସେ ଶାଢ଼ୀ ନୁ ଅଲଗାଟା ଯଦି ପଲିଗଲା ବୋଲେ ହେଟା ରିଟର୍ନ ଅଛି। ତ ଦେଖୁନ୍, ଆଜିର ଭିଡିଓ ବହୁତ ଖାସ୍ ହେବା। ଆଉ ସୁମିତ ଭାଇ ଘରେ କାଣା କାଣା ଅଛେ, ମୁଇଁ ଆପଣଙ୍କୁ ଆଜି ଟିକେ ଟିକେ ହାଇଲାଇଟ୍ ଦେଖେଇଦେବି। ଦେଖୁନ୍, ଆପଣମାନେ ଇନେ ଆସବେ ତ ସମ୍ବଲପୁରୀ ସାର୍ଟ ପାଇପାରବେ, ଡ୍ରେସ୍ ସେଟ୍ ପାଇପାରବେ, ଆଉ ଦେଖୁନ୍ ପୁରା କମ୍ କମ୍ ଦାମର ଶାଢ଼ୀ, ଆଉ ଏନ୍ତା ଫେନ୍ସି ଟାଇପ୍‌ର ଶାଢ଼ୀ ପାଇଯିବେ, ଆଉ ଏନ୍ତା ଡବା ପ୍ରିଣ୍ଟେଡ୍ ଶାଢ଼ୀ ମାନେ ପାଇଯିବେ, ଆଉ ବଡ଼ ବଡ଼ ଶାଢ଼ୀ ଖୁଜବେ, ବଡ଼ ବଡ଼ ଶାଢ଼ୀ ବି ପାଇପାରବେ। ତାର ବାଦେ ଦେଖୁନ୍, ବିହା ଲଗନ ଲାଗି ଡବା ଶାଢ଼ୀ କହେବେ, ପ୍ରିଣ୍ଟେଡ୍ ଶାଢ଼ୀ କହେବେ, ସମ୍ବଲପୁରୀ ପ୍ୟାଟର୍ନ ଉପରେ ସବୁ କିଛି ପାଇଯିବେ। ଧୋତି, ଗାମଛା ଯାହା ଖୁଜବେ ସବୁ କିଛି ଇନେ ପାଇଯିବେ। ତାର ବାଦେ ଦେଖୁନ୍, ଇଟା ବେପାରୀ ମାନେ ଇ ହିସାବେ ପ୍ୟାକିଂ କରିକି ନଉଛନ୍। ତାଙ୍କର ପ୍ୟାକିଂ ମାନେ ସବୁ ଦେଖୁନ୍ ବସ୍ତା ବସ୍ତା ବାଟେ ରହୁଛେ। ଆର୍ ଦେଖୁନ୍, ସୁମିତ ଭାଇ ଘରୁ କେତେ ଅର୍ଡର ଯାଉଛି ଆପଣମାନେ ଦେଖୁନ୍, ଖାଲି ବସ୍ତା ବସ୍ତା ବାଟେ। ସୁମିତ ଭାଇ, ଜୁହାର। ଜୁହାର। କେନ୍ତା କଲେକ୍ସନ କାଣା ରହେବା ଆଜି? ଆଜି କଲେକ୍ସନ ଖାଲି ବଡ଼ ବଡ଼ ଶାଢ଼ୀ ମାନେ ଦେଖାମା, କାହିଁକି ସବୁ ତ ସାନ ସାନ ଶାଢ଼ୀ ମାନେ ଦେଖା ହଉଛେ। ବୋଲେ ଆଜି ବଡ଼ କଲେକ୍ସନ ମାନେ ଦେଖାମା, ଆଉ ବହୁତ ବଢ଼ିଆ ଦେଖାମା। ଆସୁନ୍। ଆଉ ଗୋଟେ କଥା, ଆଉ ସାନ ଶାଢ଼ୀ ମାନେ ସଦାଲି ଦେଖୁଛନ୍, ସାନ ଶାଢ଼ୀ ଭେରାଇଟି ମାନେ ଅନଗିନତ ଅଛି। ଆଚ୍ଛା। ଆପଣ ଘରକେ ଭିଜିଟ କରୁନ୍, ଜାନିବେ। ଚલો ଠିକ୍। ଆସୁନ୍, ସୁମିତ ଭାଇ ଘରେ ବହୁତ ଦୂରୁ କଷ୍ଟମର୍ସ ଆସିଛନ୍, ତାଙ୍କୁ ସ୍ୱାଗତ କର୍ମା, ଆଉ କିଛି କଥା ହେମା। ସବୁଠାନୁ ପହେଲା ମା ମଉସୀକୁ ମୋର୍ ଜୁହାର। କେନ୍ ଆଇଥିଲେ? ଆମେ ସୁନ୍ଦରଗଡ଼ରୁ ଆଇଛୁ। ସୁନ୍ଦରଗଡ଼ରୁ, ବାପ ରେ ବାପ, ବେଲେ କାଣା ସପିଂ କରିଛନ୍ ଆଜି? ଆଜି ଶାଢ଼ୀ, ପାଟ, ସମ୍ବଲପୁରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ବିହାଘର ପ୍ରୋଗ୍ରାମ ଅଛି? ହଁ, ବିହାଘରର। ଆଚ୍ଛା, ଆଚ୍ଛା। କେତେ ଟଙ୍କାର ସପିଂ କରିଛନ୍? ହଁ। ଆଗେ ଶାଢ଼ୀ ଗୁରା ନେଇଛୁ। ଇଏ ବୁଆ ଗୋ ବୁଆ, ଏଇଟା ତ କିଛି ନାଇଁ ହେଲେ ବି ମୋର୍ ହିସାବେ ଲାଖେ ଉପରେ ହେବା। ବହୁତ ବହୁତ ଧନ୍ୟବାଦ। ବେଲେ କେନୁ ସୋର୍ ପାଇକିରି ଆଇଥିଲେ କି ଭିଡିଓ ଦେଖିକିରି ଆଇଛନ୍? ନାଇଁ, ନାଇଁ, ଭିଡିଓ ଦେଖିକି। ଭିଡିଓ ଦେଖିକିରି ଆଇଛନ୍, ନାଇଁ କି? ବହୁତ ବହୁତ ଧନ୍ୟବାଦ। ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆପଣମାନେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ବି ଜରୁର କରବେ। ମୁଇଁ ଯାହା ବି ନୂଆ ଭିଡିଓ ଆନମି, ସେ ତାର ନୋଟିଫିକେସନ୍ ଆପଣମାନେ ସବୁଠାନୁ ପହେଲା ପାଇପାରବେ। ଆଜି ଦେଖୁନ୍, ଷ୍ଟାର୍ଟ କରୁଛେଁ। ଦେଖୁନ୍, ଡବଲ ଧଡ଼ି। ପହେଲା କଲେକ୍ସନ୍ ଦେଖୁନ୍, ଡବଲ ଧଡ଼ି ଉପରେ। ୱାଓ, ସିଂହ ଡିଜାଇନ, ହାତୀ ଡିଜାଇନ ଉପରେ ଦେଖୁନ୍ କଲେକ୍ସନ୍। ଡବଲ ଧଡ଼ି ତ ବହୁତ ଦେଖିଛନ୍ ନା? ଦେଖୁନ୍, ଇ ଡବଲ ଧଡ଼ି ଦେଖୁନ୍। ବାନ୍ଧରେ ମୟୂରୀ। ବାପ ରେ ବାପ। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। ଦେଖିପାରଲେ? ଆଚ୍ଛା। ଏଟା ପୁରା ନୂଆ ଆଇଛି। ନୂଆ ଆସିଛି। ପୁରା ନୂଆ। ତ ଏଟା କାହାରି ଭିଡିଓ ବି ନାଇଁ। କାହାରି ଭିଡିଓରେ ବି ନାଇଁ ଥିବା। ହଁ। କେତେ ପୁରା ନୂଆ କଲେକ୍ସନ୍। ଲଗାବେ? 5500ର। 5500 ଟଙ୍କା। ଦେଖିପାରଲେ? ତାର ଆଉ ଗୋଟେ ଦେଖୁନ୍। ଆଚ୍ଛା। ସେମ୍‌ଟା। ଆଚ୍ଛା। ତାର ଆଉ ଗୋଟେ କଲର ଅପସନ୍ ଅଛି। Colour option. ହଁ, ଏଟା ବି ଦେଖୁନ୍। ଆଚ୍ଛା, ଏଟା ବି ହେଇ ସମାନ ରେଟ୍ ଲାଗବା? ସମାନ, ସମାନ। ବଢ଼ିଆ, ସମାନ ରେଟ୍ ଲାଗବା। ଆପଣ ଯେନ୍ଟା ବି ଏଟା ଦେଖା ହଉଛେ, ଖାଲି କିଛି ନାଇଁ, ସ୍କ୍ରିନଶଟ ଘିଚି ଦେବେ, ପ୍ଲିଜ। ହଁ। ଯେନ୍ଟା ଦେଖୁଛନ୍, ସ୍କ୍ରିନଶଟ ଘିଚି ଦେବେ, ଡିସପ୍ଲେରେ ତ ରେଟ୍ ମାନେ ଜଣା ଥିସି, ହଁ। ଶୋ କରାସି। ହଁ। ରେଟ୍ ଦେଖି ପକାବେ, ଆଉ ରେଟ୍ ତ ଜାନି ପାରବେ। ଆଉ ସ୍କ୍ରିନଶଟ ମାରିକି ଆମକୁ ପଠାବେ ବେଲେ ଆମେ ଜାନି ପାରମୁ, କେନ୍ ଶାଢ଼ୀ ନେବେ, କେନ୍ ଶାଢ଼ୀ ନାଇଁ। ଚଲୋ, ଠିକ୍। ଏଟା ଦେଖୁନ୍, କୋଣାର୍କ ପ୍ୟାଟର୍ନ। ଡାର୍କ କଫିରେ ରେଡ୍, କୋଣାର୍କ ପ୍ୟାଟର୍ନରେ ଦେଖୁନ୍ ଶାଢ଼ୀ। ଏଟା ତାର ଆଁଚଲ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଏଟା ତାର ଫୁଲ୍ ବଡି ଦେଖୁନ୍। ବଢ଼ିଆ। ଆଉ ସୁମିତ ଭାଇ, କେତେ ଛାଡ଼ବେ ଏଇଟା? ଏଟା ରେଟ୍, ଏଟା 6। 6000। ଠିକ୍, ଇ ଶାଢ଼ୀଟା ଆମର ଲାଗି 6000 ଟଙ୍କା ରହେବା। ତାର ବାଦେ ଦେଖମା ଆଉ କେନ୍ତା କଲେକ୍ସନ୍ ଆସୁଛେ। ଦେଖୁନ୍ ଇ ଶାଢ଼ୀ। ଉଷାର ଧଡ଼ି ଉପରେ ଦେଖୁନ୍ ବାନ୍ଧ ପଡ଼ିଛେ। ଉଷାର ଅଛେ ଦେଖୁନ୍ ଧଡ଼ିଟା। ଆରେ ବାହ, ପୁରା ୟୁନିକ୍ ଷ୍ଟାଇଲରେ ୱାର୍କ ଦେଖବାକେ ମିଲଲା। ଏଟା ତାର ଦେଖୁନ୍। ଆଞ୍ଚଲ, ଦେଖୁନ୍ ଆଞ୍ଚଲ ବି କେତେ ବଢ଼ିଆ। ଆରେ ଭାଇ, ବଡିରେ, ମୁହୁଁରେ, ସବୁଠାନେ ହାତୀ ରହୁଛେ। ହାତୀ କଲସ ଦୁଇଟା। ଏଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, ପୁରା ଅଲ୍ଟ୍ରା ଜୁମ୍ କରିକି ଦେଖଉଛେ ଆପଣମାନଙ୍କୁ। ଦେଖି ପାରିଛନ୍ ଆପଣମାନେ। ଏଟା ଆପଣ ଯେନ୍ତା ଶାଢ଼ୀ ଦେଖୁଛନ୍, ଏଟା ସ୍କ୍ରିନଶଟ ମାରି ଦଉନ୍। ଆମେ ଆରାମ ସେ ଜାନି ପାରମୁ କେନ୍ ଶାଢ଼ୀ, କେନ୍ ଶାଢ଼ୀ। ଆଚ୍ଛା। ସେଟା 5800 ଟଙ୍କା। 5800। ଦେଖୁନ୍। ଏଟା ଦେଖୁନ୍, ଛଅ ଧଡ଼ିରେ ପ୍ଲସ୍ ଡବଲ ସପ୍ଟା। ଛଅ ଧଡ଼ିରେ ଡବଲ ସପ୍ଟା। ଡବଲ ସପ୍ଟା। ଆଚ୍ଛା, ଆଚ୍ଛା। ଦେଖୁନ୍। ଦେଖୁନ୍, ପୁରା ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। କେନ୍ସି ଭିଡ଼ିଓରେ ଆପଣମାନେ ଦେଖି ନେଇଥିବେ, କାହାରି ଭିଡ଼ିଓରେ ଦେଖି ନେଇଥିବେ, କାହାରି ଚ୍ୟାନେଲରେ ଦେଖି ନେଇଥିବେ। ଆଜି ଇଟା ଦେଖବାକେ ମିଲଲା ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ୍ ଚ୍ୟାନେଲରେ ସୁମିତ ଭାଇ ହୋଲସେଲ ଗୁଦାମ ଘରୁ। ଦେଖୁନ୍। ଏଟା ପୁରା ଫୁଲ୍ ବଡି। ଏଟା ରେଟଟା ହଉଛେ 6400 ଟଙ୍କା। 6400 ଟଙ୍କା। ପ୍ଲସ୍ ଡବଲ ସପ୍ଟା। ଡବଲ ସପ୍ଟା। ଛଅ ଧଡ଼ି ପ୍ଲସ୍ ଡବଲ ସପ୍ଟା। ଡବଲ ସପ୍ଟା। ଠିକ୍। ଆମେ ଏନ୍ତେ ଗୁଟେ ଗୁଟେ କରି ସବୁ କଭର କର୍ମା। ଖାସ୍ କଲେକ୍ସନ ମାନେ। ସବୁ ଖାସ୍ ଖାସ୍ କଲେକ୍ସନ। ଦେଖୁନ୍। Light colour. ଆଚ୍ଛା, ଇଥି ବି ସପ୍ଟା ପଡ଼ିଛେ, ବୈତ ଡିଜାଇନ ରହୁଛେ। Light colour. Light colour collection. ତାର ଆଞ୍ଚଲ। ଦେରି ନାଇଁ କରୁନ୍, ଫଟାଫଟ ଆପଣମାନେ ପହଞ୍ଚୁନ୍ ସୁମିତ ଭାଇ ଘରକେ। ଏଟା ତାର ଫୁଲ୍ ବଡି ଦେଖୁନ୍। କେତେ ବଢ଼ିଆ ଅଛି। ବଢ଼ିଆ। ଏ ଦେଖୁନ୍। ଏଇଟା ମାତ୍ର 7500 ଟଙ୍କା। 7500। ଦେଖୁନ୍, 7500 ରହେବା। ତାର ବାଦେ ଦେଖୁନ୍ ଇ ଶାଢ଼ୀ। ଡବଲ ଧଡ଼ି। ଲହରୀ ସପ୍ଟା ଡିଜାଇନ। ଆଚ୍ଛା, ଆଚ୍ଛା, ଡବଲ ଲହରୀ ସପ୍ଟା। ବୈତ ଡିଜାଇନ ସାଙ୍ଗେ ମୟୂରୀ ଡିଜାଇନ। ଦେଖୁନ୍ ଭେରାଇଟି। ଏଟା ତାର ଆଞ୍ଚଲ ଦେଖୁନ୍। ଟିକେ ଦେରି କରବେ, ସାଙ୍ଗେ ସାଙ୍ଗେ କଲେକ୍ସନ ମାନେ ହେଇଯିବା। ଏଟା ଆଞ୍ଚଲ। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ୟୁନିକ୍ କଲେକ୍ସନ ମାନେ ଦେଖୁନ୍, ଫୁଲ୍ ୟୁନିକ୍ କଲେକ୍ସନ ମାନେ। ଆଉ ଏଇଟା ପଡ଼ବା 6400 ଟଙ୍କା। 6400। ବଢ଼ିଆ। କମ୍ କମ୍ ରେଟ୍‌ରେ କେନ୍ତା କେନ୍ତା କଲେକ୍ସନ ମାନେ ଅଛେ। ଦେଖୁନ୍, ଇ ସବୁ କଲେକ୍ସନ ଆଜି ସିଲେକ୍ଟ କରି ରଖା ହେଇଛେ, ଆମେ ଦେଖମା ଇ ଗୁଟେ ଭିଡ଼ିଓରେ। ଦେଖୁନ୍, ଆଉ ଗୁଟେ ଧଡ଼ି ସପ୍ଟା କଲେକ୍ସନ, ପେପର ଡିଜାଇନ ସାଙ୍ଗେ। ଏ ଦେଖୁନ୍, ପୁରା ଶାଢ଼ୀର ଲୁକ୍। ତାର ଆଞ୍ଚଲ। ୱାଓ, ପୁରା ଫୁଲ୍ ଫୁଲ୍ ଡିଜାଇନ ରହୁଛେ। ଏଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ। ଦେଖଲେ? ଆଉ ସୁମିତ ଭାଇ? 7000 ଟଙ୍କା। 7000 ଟଙ୍କା। ତ ସବୁଥିରେ ଆପଣମାନେ ଦାମ କନଫର୍ମ ହେଇପାରୁଛନ୍। ହଁ, ଆପଣ ଦାମ ବି ଜାନି ପାରୁଛନ୍, ଶାଢ଼ୀ ବି ଦେଖୁଛନ୍, ଖାଲି ଫୁଲ୍ ଫଟୋ ଦରକାର। ହେଲେ ଆପଣ ସ୍କ୍ରିନଶଟ ମାରିକରି ପ୍ଲିଜ ପଠାଅ। ବେସ୍, ବେସ୍। ଯେ ଆମେ ଜାନି ପାରମୁ କେନ୍ ଶାଢ଼ୀ ଦରକାର। ଇ ଝଞ୍ଝଟେ ଆପଣମାନେ ଟାଇମ୍ ୱେଷ୍ଟ ନାଇଁ ୱେଷ୍ଟ ନାଇଁ କରୁନ୍। ଆଉ ଦେଖୁନ୍, ପୁରା ଫୁଲ୍ ଆଞ୍ଚଲ ସହିତ ଦେଖାଉଛେ। ଫଟୋ ମାଗବାର ଅପେକ୍ଷା ଡାଇରେକ୍ଟ ଅର୍ଡର କଲେ ବି ବହୁତ ବଢ଼ିଆ ରହେବା। ବଢ଼ିଆ ରହେବା। ବହୁତ ଜଣ ଇତାର ପ୍ରାଇସ୍ କେତେ ଭୁଲି ଯାଉଛୁ, ହେନ୍ତା ନାଇଁ କରୁନ୍ ପ୍ଲିଜ। ଆମେ ବି ସେ ରେଟ୍ ସବକର ସୋର୍ ନାଇଁ ଥାଏ। ଆମେ ବି ଷ୍ଟିକର ଦେଖସୁଁ ଆର୍ ରେଟ୍ ହିଁ କହେସୁଁ। ବୋଲେ ସବୁ ଶାଢ଼ୀର ଆମକୁ ବି ସୋର୍ ନାଇଁ ଥିସେ। ହେ, ଶାଢ଼ୀ ଖୁଜଲା ବେଲକେ ଫେର୍ ବେଲ୍ ଲାଗିଯିବା। ବେଲ୍ ଲାଗିଯିବା। ଫେର୍ ଖୁଜମୁ, ଫାଇଲ୍ ବାହାରେ ଥିମୁ ବୋଲେ କେନ୍ତା ରେଟ୍ ବତେଇବା? ଦେଖୁନ୍। ବୋଲେ ରେଟ୍ ଫିର୍ ଆଗ ପଛ ହେଇପାରେ। ସେଥିଲାଗି ଆପଣ ଦେଖୁନ୍, ପୁରା ଶାଢ଼ୀ ଦେଖୁନ୍, ପୁରା ଶାଢ଼ୀରେ ରେଟ୍ ପ୍ରାଇସ୍ ପୁରା ମେନସନ୍ କରାହଉଛି। ପୁରା ମେନସନ୍ କରି ଦେଖୁନ୍, ଜାନି ପାରେ ସବୁ କିଛି। ଦେଖୁନ୍। ପଚରାବାର ବି ନାଇଁ ପଡ଼େ ପ୍ରାଇସ୍। ପଚରାବାକେ ନାଇଁ ପଡ଼େ, ନାଇଁ କେଁ? ଡାଇରେକ୍ଟ ଅର୍ଡର ଦଉନ୍। ଡାଇରେକ୍ଟ ଅର୍ଡର ଦଉନ୍। ପ୍ରାଇସ୍ ସାଙ୍ଗେ ପ୍ଲସ୍ ଖାଲି 50 ଟଙ୍କା ଶିପିଂ ପ୍ରାଇସ୍। ଆଚ୍ଛା। ଖାଲି 50 ଟଙ୍କା। 50 ଟଙ୍କା। ବଢ଼ିଆ, ସବୁ ଡାଉଟ୍ କ୍ଲିୟର କରାହଉଛି। ଶାଢ଼ୀରେ ଶିପିଂ ଲାଗବା 50 ଟଙ୍କା। ଓଡ଼ିଶା ଭିତରେ। ଓଡ଼ିଶା ଭିତରେ। ବାହାରକେ ଯିବା, 100 ଟଙ୍କା। 100 ଟଙ୍କା ଲାଗବା। ଠିକ୍। ବଢ଼ିଆ। ଦେଖୁନ୍, ଏତ୍କି ଡିଟେଲ୍ସ ଦିଆ ହଉଛେ, ଫେର୍ ବି ଆପଣମାନେ ପଚରଉଛନ୍। ଆଉ ହେ ଶାଢ଼ୀର ରେଟ୍ ଥିଲା 7000 ଟଙ୍କା। 7000 ଟଙ୍କା। ଠିକ୍। ଆଉ ସବୁ ବଡ଼ ଶାଢ଼ୀରେ ଶିପିଂ ଫ୍ରି ଅଛେ। Shipping free. ହଁ, ସବୁ ବଡ଼ ଶାଢ଼ୀ, ସବୁ ଯେତେ ଦେଖା ହଉଛେ, ସବୁ ଶାଢ଼ୀର ଶିପିଂ ଫ୍ରି। ଫ୍ରି ଅଛେ। ହଁ। ଦେଖୁନ୍, ପୁରାପୁରି ଡିଜାଇନର କଲେକ୍ସନ ହେ, ଆଉ ଇତାର ଲୁକ୍ ବହୁତ ଗର୍ଜିୟସ୍ ଆଏବା। ଛଅ ଧଡ଼ି ଶାଢ଼ୀ। ଛଅ ଧଡ଼ି ଶାଢ଼ୀ, ବହୁତ ନର୍ତ୍ତକୀ ପ୍ୟାଟର୍ନ। ଫୁଲ୍ ଗର୍ଜିୟସ୍ କଲେକ୍ସନ ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ ଶାଢ଼ୀ। ଆଞ୍ଚଲ। ଆଉ ଦେଖୁନ୍ ଇ ଶାଢ଼ୀର ଲୁକ୍। ଇଆଡ଼େ ପାଖୁ ଦେଖିଲେ ଆପଣମାନେ ଜାନିପାରବେ। ଆଉ ଟିକେ କନଫର୍ମ କରବେ। ଇ ଶାଢ଼ୀର ରେଟ୍ ହଉଛି 7700 ଟଙ୍କା। 7700 ଟଙ୍କା। ଦେଖୁନ୍, ଫଟାଫଟ ଆପଣମାନେ ଅର୍ଡର ଦଉନ୍, ଫଟାଫଟ, ଦେରି ବିଲକୁଲ ବି ନାଇଁ କରୁନ୍। ଏଇଟା ଦେଖୁନ୍, ପୁରା ନୂଆ ଶାଢ଼ୀ। ଆରେ ବାହ! ନୂଆ ପ୍ୟାଟର୍ନ। ପୁରା ନୂଆ ପ୍ୟାଟର୍ନରେ ଦେଖୁନ୍, କଲେକ୍ସନ କେନ୍ତା ହେଇଛେ, ଏକ ନମ୍ବର ଲାଗଲା। ଦେଖୁନ୍। ଇଟା କାଣା? ଓ, ରିଙ୍ଗ ସେରେମନି ଚାଲିଛେ। ରିଙ୍ଗ ସେରେମନି, ସବୁଟା ତାର ବାଦ ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ, ନାଇଁ କେଁ? ପୁରା ବ୍ଲାଉଜ ପିସ୍‌ରେ ବି ମିଲନ୍ ଥିବା। ବଢ଼ିଆ, ହାତର ମୁହୁରିରେ କାମ ରହେବା। ବ୍ଲାଉଜ ପିସ୍ ପୁରା ଜଣା ପଡୁଛେ। ଜଣା ପଡୁଛେ। ବଢ଼ିଆ। ଏ ଦେଖୁନ୍ ଶାଢ଼ୀର କାମ। ୱାର୍କ ଶାଢ଼ୀ ଯେନ୍ କହେସନ୍। ବଢ଼ିଆ। ତାର ଆଞ୍ଚଲ, ଆଞ୍ଚଲ ବଡି। ଇଟା କେତେରେ ଛାଡ଼ବେ ଇଟା? ଇଟା 7800 ଟଙ୍କା। 7800 ଟଙ୍କାର ଶାଢ଼ୀ। ଟଙ୍କା। ୱାଓ, ମଜା ଆସିଗଲା ଆଜିର ସବୁ କଲେକ୍ସନ ମାନକୁ ଦେଖିକରି। ଦେଖୁନ୍ ଇ ଶାଢ଼ୀ। ସ୍କାଏ କଲରର ଆଞ୍ଚଲ ଆଏବା, ଧଡ଼ି ଆସବା। ଆଉ ବ୍ଲାକିଶ ଟାଇପର ସାଇନିଂ କଲରର ଫୁଲ୍ ବଡି ଆସବା। ଫୁଲ୍ ବଡି ଆସବା। ଏଟା ତାର ଆଞ୍ଚଲ ଦେଖୁନ୍। କେତେ ବଢ଼ିଆ। ଦେଖୁନ୍। ସାଇନିଂ କରବା। କାମ ଦେଖୁନ୍, କେନ୍ତା ରହୁଛେ, କଲର୍ ଭିତରେ କଲର୍, ଆଉ ପୁରା ସାଇନିଂ କଲେକ୍ସନ୍ ହେ। ଏ ଦେଖୁନ୍। ସବୁବେଲେ ସାନ ସାନ ଶାଢ଼ୀ ଆମେ ଦେଖୁଛୁ। ଆଜି ବଡ଼ ଶାଢ଼ୀ ହିଁ ଦେଖା। ଚଲୋ, ଠିକ୍। ସାନ ଶାଢ଼ୀ ମାନେ ବହୁତ ଆଭେଲେବଲ୍ ଅଛି। ଆଉ ଏଇଟା ଦେଖୁନ୍, ଏଇଟା 7000 ଟଙ୍କା ପଡ଼ବା। 7000 ଟଙ୍କା। 7000। ଠିକ୍। ଆର୍ ଏଇଟା ଦେଖିଲେ? ଏଟାର ଆଉ ଗୋଟେ କଲର୍ ଦେଖୁନ୍। ଦେଖୁନ୍, ହେଇ ଡିଜାଇନରେ। ଏଇ ସେମ୍ ଡିଜାଇନର ଅରେଞ୍ଜ କଲର୍ ବି ଅଛି। ଆଚ୍ଛା, ଅରେଞ୍ଜ ମେହେନ୍ଦି। ଏଟାର ଫଟୋ ଦରକାର ବୋଲେ ଟିକ୍ ମାରି କରି ପଠେଇ ଦେବେ। ଆଚ୍ଛା, ଆଚ୍ଛା, ଫୁଲ୍ ଫଟୋ ମିଲବା। ଫୁଲ୍ ଫଟୋ ମିଲି ଯିବା, ଲେକିନ୍ ଯେନ୍ଟା ଆଭେଲେବଲ୍ ଥିବା। ଆର୍ ଯେନ୍ଟା ହେଟାରେ ହିଁ ଫଟୋ ମିଲବା। ହଁ, ଯେନ୍ଟା ଆଭେଲେବଲ୍ ଥିବା ଫଟୋ ମିଲବା। ମିଲବା। ଆର୍ ଯେନ୍ଟା ଆଭେଲେବଲ୍ ନାଇଁ ଥାଏ, ନାଇଁ ମିଲେ। ସୋଲ୍ଡ ମାନେ ବିକ୍ରି ହେଲା। ଗଲାନ। ଆଭେଲେବଲ୍ ମାନେ ତ ନାଇଁ ନ। ଅଛି। ଆଚ୍ଛା, ଆଚ୍ଛା। ଆଭେଲେବଲ୍ ମାନେ ଅଛି। ଆଭେଲେବଲ୍ ମାନେ ଅଛି। ଅଛି। ଆର୍ ସୋଲ୍ଡ ମାନେ ବିକ୍ରି ହେଲା। ଆଚ୍ଛା, ଆଚ୍ଛା। ଏଟା ଦେଖୁନ୍, ଛଅ ଧଡ଼ି ଡବଲ ସପ୍ତା। ଦେଖୁନ୍, ଚେନ୍ ସପ୍ତା ସାଙ୍ଗେ ବକ୍ସ ସପ୍ତା। ଦେଖୁନ୍, ଇତାର ମୁହଁଟା ବଢ଼ିଆ। ଆମେ ଇତାର ପୁରା କାମ ଦେଖମା ଉପରୁ ତଲ୍ ତକ୍। ଦେଖୁନ୍। ସୁମିତ ଭାଇ? ଏଟାର ରେଟ୍ 7600 ଟଙ୍କା। 7600 ଟଙ୍କା। ଦେଖୁନ୍, ଇ କଲେକ୍ସନ୍ କେ। ଏଟା ଦେଖୁନ୍। ଆରେ ବାପରେ, ତିନିଟା ଲହରୀ ସପ୍ତା। ଉପରେ ବି ଲହରୀ, ତଲେ ବି ଲହରୀ। ବଢ଼ିଆ। ଦେଖିପାରୁଛନ୍, ପୁରାପୁରି ଏକ୍ସକ୍ଲୁସିଭ୍ କଲେକ୍ସନ୍ ହେଇଛେ। ଏଟା ତାର ଫୁଲ୍ ବଡି। ଏ ଦେଖୁନ୍, ମୁହଁଟା ନାଇଁ କେଁ? ବଡିଟା ଦେଖିଦେମା ଆର୍ ହେ ଫଟୋ ନେବେ। ଦରକାର ବି ନାଇଁ ପଡ଼େ ଯେନ୍ତା। ମୁଇଁ ଫୁଲ୍ ଫୋକସ୍ କରୁଛେଁ। ପୁରା ବିଲକୁଲ ଫଟୋ ବି ଦରକାର ନାଇଁ ପଡ଼େ। ଆଉ ଏଟାର ରେଟ୍ ହଉଛି 8100 ଟଙ୍କା। 8100। 100 ଟଙ୍କା। ଆଚ୍ଛା, 8100 ଟଙ୍କା ରହେବା। ଦେଖୁନ୍, ପୁରା ସାଇନିଂ କଲେକ୍ସନ୍ ଦେଖୁନ୍, ଧଡ଼ି ସପ୍ତା ସାଙ୍ଗେ ଆସୁଛେ। ଛଅ ଧଡ଼ି ସପ୍ତା। ଦେଖୁନ୍ ଭେରାଇଟି। ଇ ସବୁ କଲେକ୍ସନ୍ ଆପଣମାନଙ୍କୁ ମିଲିଯିବା ସୁମିତ ଭାଇ ଘରୁ, ବଡ଼ ବଜାର କୁଷ୍ଟାପଡ଼ାରୁ। ଦେଖୁନ୍। ଆଉ ଏଇଟା ମାତ୍ର 7000 ଟଙ୍କା। 7000 ଟଙ୍କା। ଦେଖିପାରୁଛନ୍, ସବୁ ଭେରାଇଟି ଆପଣଙ୍କର ଲାଗି ଆସିଛେ। ଏଇଟା ଗୋଟେ ଦେଖୁନ୍, ପିଙ୍କ କଲର୍। ପିଙ୍କରେ ଲାଲ, ପିଙ୍କରେ ଲାଲ। ଧଲାରେ ଟିକେ କଲା। ପୁରା ଅଲଗା ସପ୍ତା ଅଛି ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଦେଇଛି। ପୁରା ଅନୋଖା ସପ୍ତା। ହରିଣ ନାଇଁ? ଆଞ୍ଚଲ ଦେଖୁନ୍, କେତେ ବଢ଼ିଆ କାମ ହେଇଛି। ପୁରା ସିନେରୀ। ଏଟା ପାହାଡ଼, ଏଟା ହରିଣ, ସବୁ। ପୁରା ସିନେରୀ ବାନ୍ଧା ପଡ଼ିଛି। ପୁରା ସିନେରୀ ଦିଆହେଇଛି ଆଞ୍ଚଲ। ଦେଖୁନ୍, ପୁରା ଖାସ୍ ସପ୍ତାରେ ଧଡ଼ି ବାନ୍ଧ ପଡ଼ିଛେ ଦେଖୁନ୍। ମସ୍ତ ଲାଗଲା। 7600 ଟଙ୍କା। 7600। ଠିକ୍, 7600। ଆର୍ ଦେଖୁନ୍ ଇ ଶାଢ଼ୀ। ଆରେ ବାହ। ଇ ଦେଖୁନ୍, ଇ ସପ୍ତା ତ ଆର୍ ଖତରନାକ ଷ୍ଟାଇଲରେ ପଡ଼ିଛେ। ପୁରା ପୁରି ଅଲଗା ସପ୍ତା। ପୁରା ଅଲଗ ସପ୍ତା ହେ। ପୁରା ଅକଲିଆ ଟାଇପର ସପ୍ତା ପଡ଼ିଛେ। ଏଟା ଦେଖୁନ୍। ନୂଆ ଦେଇଛେ। ଆଚ୍ଛା, ମୟୂରୀ ଏଟା ରହୁଛେ। ଗୁଟା ମୟୂରୀ ହେ। ଗୁଟା ମୟୂରୀ ଦେଇଛେ, ଏଟା ଆଞ୍ଚଲ, ଆଞ୍ଚଲ କହୁଛେ, ସରି, ବଡି। ବଡିଟା। ହଁ। ଦେଖୁନ୍। ତ ଇ କଲେକ୍ସନ୍ ଆପଣମାନେ ଭଲସେ ଦେଖିପାରିଲେ। ଏଟା ପଡ଼ବା 7000 ଟଙ୍କା। 7000 ଟଙ୍କା। ଆରେ ବାହ। ଏଟା ଦେଖୁନ୍। ଦେଖୁନ୍। ଦୂରୁ ଦେଖିଲେ ଜଣା ପଡୁଛେ, ଏଟା ଟାମଡ଼ିବାକେ ବି ନାଇଁ ପଡ଼େ। ଦେଖୁନ୍, ପ୍ଲେନ୍ ଧଡ଼ିରେ ଚେକ୍ ୱାର୍କ ରହୁଛେ, ଥାନ ଶାଢ଼ୀ, ସପ୍ତା ଡିଜାଇନରେ ଥାନ ଶାଢ଼ୀ, ବ୍ଲାଉଜ ପିସ୍ ସହିତ ଆଏବା ନା? ଏଟା ତ ଆପଣ ଆଞ୍ଚଲ ଦେଖିଲେ। ଏଟା ଆପଣ ବ୍ଲାଉଜ ପିସ୍ ଦେଖୁନ୍। ଆଚ୍ଛା, ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍ ରହେ। ବ୍ଲାଉଜ ପିସ୍‌ରେ ୱାର୍କ ରହେବା। ବ୍ଲାଉଜ ପିସ୍‌ରେ ୱାର୍କ ନାଇଁ କେଁ? ହଁ। ମୁଇଁ ବ୍ଲାଉଜ ପିସ୍ କଥା କହୁଛେଁ, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ହଁ। ଏଟା ଦେଖୁନ୍, ତାର ଦେଖୁନ୍। ଫୁଲ୍ ବଡି। ପେରେ ପେରେ ମଡେଲ। ପେରେ ପେରେ ମଡେଲ ନାଇଁ କେଁ? ସପ୍ତା ଦେଖୁନ୍, ସପ୍ତା କାମ କେତେ କ୍ଲିୟର ହେଇଛେ। ଆଉ କପଡ଼ା ଛିବେ ପୁରା ରୁଆ ଲେଖିନ୍ କପଡ଼ା। ପୁରା ରୁଆ ଲେଖେ। ପୁରା। ଦେଖୁନ୍। ଆଉ ତାର ରେଟ୍ ହଉଛେ 8400 ଟଙ୍କା। 8400 ଟଙ୍କା। ଦେଖୁନ୍, ଭେରାଇଟି ଦେଖୁନ୍, ଲାଲ କଲରରେ କାଁ ବୋଲସନ୍ ଯେ ଟି ବ୍ଲୁ। ଦେଖୁନ୍ କଲେକ୍ସନ୍, ବଡ଼ ବଡ଼ ମାଛ ଡିଜାଇନ ରହୁଛେ। ୱାଓ। ତାର ଫୁଲ୍ ଆଞ୍ଚଲ। ଆପଣ ତ ପହଲାନ ଦେଖିଦେଲେ ନା, ବ୍ଲାଉଜ ପିସ୍‌ରେ ୱାର୍କ ଅଛି ବୋଲି। ବ୍ଲାଉଜ ପିସ୍‌ରେ ୱାର୍କ ଅଛି, ମୁଇଁ ଦେଖି ସାରିଛେଁ। ଏ ଦେଖୁନ୍, ପୁରାପୁରି ଡିଫରେଣ୍ଟ ପ୍ୟାଟର୍ନରେ ବାନ୍ଧ ଦେଇଛନ୍। ଆଉ ଇତାର ବଡି ସାଇଡ୍ ଦେଖିଦଉନ୍। ଦେଖୁନ୍, ବହୁତ ବଡ଼ ବଡ଼ ମାଛ। ସାନ ସାନ ମାଛ ଗଣୁଥିବେ ଆପଣ, ଯେ ଶାଢ଼ୀ ଘିନବା ଗଣୁଥିବେ କି କେତେଟା ମାଛ ଅଛି। ଏଟା ଆଉ ବଡ଼ ମାଛ ଗୋଟେ ଗୋଟେ ଅଛି। ବଡ଼ ମାଛ ସାଙ୍ଗେ ପୁରା ଗିନତିରୁ ବାହାରେ ସାନ ସାନ ମାଛ। ଏଇଟା 7700 ଟଙ୍କା। 7700 ଟଙ୍କା। ଦେଖିଲେ, ଆର୍ ଦେଖୁନ୍, ଇ ଶାଢ଼ୀ ସୁମତି କଲର ସାଙ୍ଗେ ବ୍ଲାକ୍ କଲର। ଏ ଗୋଟେ କଲର ଦେଖୁନ୍। ଇଟା ଆଚ୍ଛା, ଇତାର କଲର ଭେରାଇଟି ମାନେ ଆସବା କେଁ? ଆଚ୍ଛା। ଏ ଗୋଟେ କଲର ଦେଖୁନ୍। ଦେଖୁନ୍। କେନ୍ ଶାଢ଼ୀ ଖୁଲମା ଆପଣ ନିଜେ କହୁନ୍। ଆଚ୍ଛା, ମୁଇଁ ଏଇ ସୁମତି କଲରଟା ଟିକେ ଦେଖାତେ ବେଲେ ଭଲ୍ ହେତା ବୋଲଛେ। ହଁ। ଦେଖମା, ସୁମତି କଲରଟା କେନ୍ତା ଦିଶୁଛେ। ଦେଖୁନ୍, ମାଛ ଡିଜାଇନରେ ଧଡ଼ି ୱାର୍କ ରହୁଛେ। ଦିହି ସାରା ହାତୀ, ମୁହଁ ସାରା ହାତୀ। ଏଟା ଦେଖୁନ୍। ଆଉ ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖିଲେ? ହଁ। ଇତାର ହାତୀ ଆଞ୍ଚଲ, ହଁ। ବଡ଼ ହାତୀ ଆଞ୍ଚଲ। ବଡ଼ ହାତୀ ଆଞ୍ଚଲ, ନାଇଁ କେଁ? ହଁ, ଆଉ ଏଇଟା ଆଉ ବଡ଼ ହାତୀ ଆଞ୍ଚଲ। ଦେଖୁନ୍। ବଡ଼ ହାତୀ ବଡି। ଦେଖୁନ୍, ଦେଖୁନ୍, ପୁରା ରଜାଡ଼ି ହାତୀ। ଏକ୍ସକ୍ଲୁସିଭ ଶାଢ଼ୀ। ଏକ୍ସକ୍ଲୁସିଭ କଲେକ୍ସନ, ନାଇଁ କେଁ? ଆଉ ଏଇଟା ଆପଣଙ୍କୁ ପଡ଼ିଯିବା 7500 ଟଙ୍କା। 7500 ଟଙ୍କା। ଠିକ୍, ତ ଦୁଇଟା କଲର ଭେରାଇଟି ଆପଣଙ୍କୁ ମିଲିଗଲା। ଏଥର ଆମେ ଦେଖମା ଆଉ କିଛି ନୂଆ କଲେକ୍ସନ। ଦେଖୁନ୍ ଇ ଶାଢ଼ୀ। ଦେଖୁନ୍, ପୁରା ଭଲ୍ ଭାବେ ତଲେ ତିନିଟା ଧଡ଼ି, ମଝିରେ ଦୁଇଟା ଧଡ଼ି, ଉପରେ ଦୁଇଟା ଧଡ଼ି। ହଁ, ସାତ ଧଡ଼ି। ସାତ ଧଡ଼ି। ତାର ବାଦେ ଇଟା କେନ୍ କିସମେ ସପ୍ଟା ପଡ଼ିଛେ ଦେଖୁନ୍। ଲହରୀ ସପ୍ଟା ଉପରେ। ଲହରୀ ସପ୍ଟା। ଉପରେ ଅଛି। ଦେଖୁନ୍ ଭେରାଇଟି। ପୁରା ମନମୋହିତ କଲେକ୍ସନ ହେ। ଏଟା ତାର ଆଁଚଲ, ଏଟା ତାର ଫୁଲ୍ ବଡି, ସାତ ଧଡ଼ି ପ୍ଲସ୍ ସପ୍ଟାରେ। ଏଟା ପଡ଼ିବ 7000 ଟଙ୍କା। 7000 ଟଙ୍କା। ବୋଇଲେ ଗୁଟେ ଧଡ଼ିକେ ଧରୁନ୍ 1000। ଇଆଡ଼େ ବି ଫେରା, ସିଆଡ଼େ ବି ଫେରା, ତାର ଉପରେ ବି ଫେରା। ଏଟା 7000 ଟଙ୍କା। 7000 ଟଙ୍କା, ନାଇଁ କେଁ? ହଁ। ଠିକ୍। ଆର୍ ଦେଖମା, ଯେନ୍ତା କଲେକ୍ସନ ବାହାରୁଛେ। ଏଟା ଗୋଟେ ଦେଖୁନ୍। ଆରେ ବାହ, ଦେଖୁନ୍, ପୁରା ଖାସମ୍ ଖାସ୍ କଲେକ୍ସନଟେ ହେଇଛେ। ନର୍ତ୍ତକୀ ପ୍ୟାଟର୍ନ ଅଛି, ଦୁଇ ଆଡ଼େ ଦେଖୁନ୍, ଛଅ ଧଡ଼ି ଲହରୀ ସପ୍ଟା। ଛଅ ଧଡ଼ି ଲହରୀ ସପ୍ଟା, ନର୍ତ୍ତକୀ ଡିଜାଇନ ସାଙ୍ଗେ। ଏଟା କଫି କଲର ଆଁଚଲ ଦେଖୁନ୍, କେତେ ବଢ଼ିଆ ଆଁଚଲ। ଆଚ୍ଛା, କଫି ହେ ନି କେଁ? କଫି କଲର ଆଁଚଲ ହେ, ବ୍ଲାକ୍ ନୁହେଁ, କଫି ହେ। ଏଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, ଟିକେ ପାଖୁ ଦେଖମା, କଲା କୁଲି ଅଛେ କି କେନ୍ତା? ନାଇଁ, ନାଇଁ, କଲାର ନାମୋ ନିଶାନ ନାଇଁ। ନାମୋ ନିଶାନ ନାଇଁ ନ କଲାର। ହଁ। ଏଇଟା ପଡ଼ିବା 8200 ଟଙ୍କା। 8200। 200 ଟଙ୍କା। 8200 ରହେବା। ତ ଦେଖୁନ୍, ଆଜି କିଛି ସିଲେକ୍ଟେଡ୍ କଲେକ୍ସନ ଏଣ୍ଡ ହେଇ ଆସଲାନ। ଏଇଟା ଗୋଟେ ଦେଖୁନ୍। ଛଅ ଧଡ଼ି ପ୍ଲସ୍ ଷ୍ଟାର ପ୍ଲସ୍ ମିଲନ ସପ୍ଟା। क्या बात है, क्या बात है! ବି କଲା କଲର ନା ଆସେ। ଦେଖୁନ୍, ଦିଲ ଘାୟଲ କଲା ଲେଖେଁ କଲେକ୍ସନ ମାନେ। ଦେଖୁନ୍, ବହିଆ ପାଗଲ କଲା ଲେଖେଁ କଲେକ୍ସନ। ଏଟା ତାର ଆଁଚଲ ଦେଖୁନ୍, କଲସି ଆଁଚଲ। କଲସି ଆଁଚଲ, ପୁରା ଶୁଭ ଶୁଭ ଡିଜାଇନରେ ତାର ମୁହଁ ବାନ୍ଧ ପଡ଼ିଛେ। ଏଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, ଫୁଲ୍ ବଡି। ଏଟା blue colour collection. Blue colour ସାଙ୍ଗେ କଫି ଆଁଚଲ ହେବା। ଆଚ୍ଛା, ଦେଖୁନ୍। କେତେ ବଢ଼ିଆ କାମ ହେଇଛେ ଦେଖୁନ୍। କଲର ଭିତରେ କଲର, ଡିଜାଇନ ଭିତରେ ଡିଜାଇନ। ଏଇଟା ପଡ଼ିବା 8500 ଟଙ୍କା। 8500 ଟଙ୍କା। ଦେଖୁନ୍। ଏଟା ଗୋଟେ ଦେଖୁନ୍, କେଡ଼େ ଉଷା ଧଡ଼ି ଅଛେ ଦେଖୁନ୍। ଇଏ ବୁଆ ଗୋ ବୁଆ, ଦେଖୁନ୍, ମୁଇଁ ଯଦି ହାତେ ଯଦି ମାପମି ବେଲେ ବି ତ ମୋର୍ ହାତ ଛୋଟ୍ ପଡ଼ିଯିବା, ଯେତ୍କି ଛୋଟ୍, ଯେତ୍କି ବଡ଼୍ ଧଡ଼ି ପଡ଼ିଛେ। ଦେଖୁନ୍, ଦେଖୁନ୍, ମୁଇଁ ମାପି ଦଉଛେ। ଇଏ ବୁଆ ଗୋ ବୁଆ, ଦେଖୁନ୍, ପୁରା ମୋର୍ କାଣେ ହଉଛେ, ପାଟ ସୂତାରେ ମାଛ ଡିଜାଇନ ସାଙ୍ଗେ ତାରା ଡିଜାଇନ ପଡ଼ିଛେ। ଏଇଟା ଦେଖୁନ୍, ତାର ଆଁଚଲ। ଆଜି ବ୍ଲାଉଜ ପିସ୍‌ରେ ବି ଏତ୍କି ଧଡ଼ି। क्या बात है, क्या बात है! ଦେଖୁନ୍, ଧଡ଼ି ବାନ୍ଧ ମସ୍ତ ଲାଗଲା। ଏଇଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, ପୁରା ଯାଦୁ କଲେକ୍ସନ ହେ, ପୁରା ଯାଦୁ କଲେକ୍ସନ। ଏଇଟା ପଡ଼ିବା 7000 ଟଙ୍କା। 7000 ଟଙ୍କା। ମାଇଣ୍ଡ ବ୍ଲୋଇଂ, ଜବରଦସ୍ତ କଲେକ୍ସନ। ଦେଖୁନ୍, ଇ ଭେରାଇଟି। ଏଇଟା ଗୋଟେ ଦେଖୁନ୍। ହଁ, ଦେଖୁନ୍, ଭେରାଇଟି ଦେଖୁନ୍। ଡବଲ ଲହରୀ ସପ୍ଟା। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଫଟାଫଟ ଆବରି ନେଇ ଯାଉନ୍, ଫଟାଫଟ। ଆଁଚଲ। ଏଟା ତାର ଫୁଲ୍ ବଡି ଦେଖୁନ୍, ରାମା ଗ୍ରୀନ୍ ସାଙ୍ଗେ ପୁରା ରେଡ୍ ଆଁଚଲ। ପୁରା କିରି ଷ୍ଟାଇଲରେ ଉଣ୍ଡି ଉଣ୍ଡି ଘେସରି ଘେସରି ସ୍ଲୋ ମୋସନରେ ଦେଖଉଛେ। ଦେଖୁନ୍ କେନ୍ତା ଦିଶୁଛେ। ଏଟା ରେଟ୍ ହଉଛେ 7600 ଟଙ୍କା। 7600 ଟଙ୍କା। ଦେଖୁନ୍, ଇଟା ଗୁଟେ କାଏଁ କଲର ଆନଲ ହୋ ସୁମିତ ଭାଇ ଇଟା? ଏଟା? ହଁ। ଏଟା ଗ୍ରୀନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ରାମା green collection. Rama green collection, triple ଧଡ଼ି ସପ୍ଟା ସାଙ୍ଗେ। ଦେଖୁନ୍। ଏଟା ବ୍ଲାଉଜ ପିସ୍ ତ ଦେଖିଦେଲେ ନ? ହାୱା ଲାଗି। ହାୱା ଲାଗି, ନାଇଁ କେଁ? ଏ ଦେଖୁନ୍। ଏଟା ତାର ଆଁଚଲ ଦେଖୁନ୍, କେତେ ବଢ଼ିଆ ଆଁଚଲ ତାର। ଝୁଟି, ଗଛଖୁଣ୍ଡ, ହରିଣ। ଏଟା ମିଲନ ସପ୍ଟା ଯେ, ବ୍ଲାଉଜ ପିସ୍ ଆଭେଲେବଲ୍ ଅଛେ, ଆପଣ ତ ଦେଖିଲେ ନ। ହଁ, ହଁ, ହଁ। ଆର୍ କହେବା କିଛି ନାଇଁ ପଡ଼େ। କହେବାର ବି ନାଇଁ ପଡ଼େ। ଦେଖୁନ୍, ମୟୂରୀ ଚୁଲ୍ ମେଧେ ଯେନ୍ ମାନେ ଥିସି ପୁରା ସାଇନିଂ ବାଲା ଡିଜାଇନ ପୁରା ହେଟା ଏ। ସପ୍ଟା, ଟ୍ରିପଲ ସପ୍ଟା ଥିବା। ଦିଲ ଖୁଶ କଲେକ୍ସନ। ଆଉ ଏଟା ରେଟ୍ ହଉଛେ 7500 ଟଙ୍କା। 7500 ଟଙ୍କା। 7500। ଦେଖୁନ୍, ମିଲନ ଶାଢ଼ୀର ବ୍ଲାଉଜ ପିସ୍। ଓ ଭାଇ। ଏଟା ଗୋଟେ ଦେଖୁନ୍, ପୁରା ମିଲନ ଶାଢ଼ୀ। ଶାଢ଼ୀ ଦେଖୁନ୍ କେନ୍ତା ବୁନା ହେଇଛେ। ମେହେନ୍ଦି କଲର। ଓ ଭାଇ, ଦେଖୁନ୍, ପୁରା ଠାସି ଠାସି ବୁନା ହେଇଛେ, ବିଲକୁଲ ବି ଜାଲି ଜାଲି ନାଇନ, ଫାଙ୍କା ଫାଙ୍କା ନାଇନ। ଦେଖମା ଇ ଶାଢ଼ୀର ପୁରା କାମ। ଏ ଦେଖୁନ୍। ଚକ୍ର ଆଁଚଲ ଦେଇଛେ। ରାତିର୍ ଭୋକ୍, ସୋସ୍, ଝୁମରା ସବ୍ ଗାୟବ ହେଇଯିବା ଦେଖୁନ୍। ଏଟା ବ୍ଲାଉଜ ପିସ୍ ଦେଖୁନ୍। ପୁରା ତନା ବନା ହେଇଯିବେ, ଦେଖି ପାରୁଛନ୍। ବାହ। Blouse piece. ମିଲନ ଶାଢ଼ୀରେ ଫେର୍ ବ୍ଲାଉଜ ପିସ୍ ଦେଖି ପାରୁଛନ୍। ଆଉ ଟେଲର, ମୋତି କଲର। ଟେଲର ଆଜ୍ଞାକୁ ଆଉ ପଇସା ଦେବା କି ନାଇଁ ପଡ଼େ ଦେଖୁନ୍। କେତେ ବଢ଼ିଆ କାମ ହେଇଛେ ଦେଖୁନ୍, ମିଲନ। କେତେ ବଢ଼ିଆ କାମ ହେଇଛେ। ଦେଖୁନ୍। ଏଇଟା ପଡ଼ିଯିବା 9000 ଟଙ୍କା। क्या बात है, क्या बात है! ଶୋରୁମ୍ ମଲ୍ କଲେକ୍ସନ, ପୁରା ଶୋରୁମ୍ ମଲ୍ କଲେକ୍ସନ। କଲେକ୍ସନ ହେ। ଏ ଦେଖୁନ୍ ଭେରାଇଟି ଦେଖୁନ୍, ପୁରା କାଁ ବୋଲସନ୍ ଯେ, ପୁରା କାଁ ବୋଲବି, ପାଟ ସାଙ୍ଗେ ଯଦି ସମାନ କରବେ, ପାଟ ବି ଫେଲ୍ ହେଇଯିବା ଘାଏକର୍ ଲାଗି ଦେଖୁନ୍। ଦେଖୁନ୍। ବ୍ଲାଉଜ ଦେଖୁନ୍। ବାହ, ଇଟା ଡିଜାଇନ ହେଇଛେ ବ୍ଲାଉଜ ପିସ୍ ଥି? ବ୍ଲାଉଜ ପିସ୍‌ରେ ୱାର୍କ ହେ। क्या बात है! ଦିଲ ଖୁଶ ତାଗଡ଼ା କଲେକ୍ସନ ଦେଖାଲେ। ଅଛେ, ଏନ୍ତା ବ୍ଲାଉଜ ପିସ୍ ୱାର୍କ ଆସବା। ସରି ବାହ। ଦେଖୁନ୍। ଏଟା ଫୁଲ୍ ବଡି ଦେଖୁନ୍। क्या बात है! ଏନ୍ତା ଅଛେ। ବାଟେ ପିନ୍ଧିକିରି ବାହାରି ନେଇଛନ୍ ବେଲେ ସବ୍ ନାନୀ ବହେନ ଦେଖିକିରି ହିଟି ପଡ଼ବେ ଦେଖୁନ୍। ଆଚ୍ଛା, ଜାନି ପାରବେ। ଏଟା ବ୍ଲାଉଜ ପିସ୍, ଏଟା ଶାଢ଼ୀ। क्या बात है! ଦିଲ ଖୁଶ ତାଗଡ଼ା କଲେକ୍ସନ। 7200 ଟଙ୍କା ମାତ୍ର। ସାଙ୍ଗେ ସାଙ୍ଗେ ନେଇଯାଉନ୍, ସାଙ୍ଗେ ସାଙ୍ଗେ ଯିଏ ପହେଲା ଅର୍ଡର ଦେବେ ସିଏ ହିଁ ପାଇପାରବେ। ଦେଖୁନ୍ ଭେରାଇଟି। ଏଟା ଗୋଟେ ଦେଖୁନ୍ ଭେରାଇଟି। ତभी ଦେଖୁନ୍, ସୁମିତ ଭାଇ ଲାଗି ସାଙ୍ଗେ ସାଙ୍ଗେ ସମସ୍ତେ 10-10ଟା ଲାଇକ୍ କରୁନ୍ ଥରେ ଥି। ଥରେ ଥି ଲାଇକ୍। ଥରେ ଥି 10-10ଟା ଲାଇକ୍। ମାରୁଥନ୍, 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 ବେଲ୍ ଆଇକନ୍ କେ ପୁରା ଛୁପି ନଉନ୍, ଉଖଡ଼େଇ ଗୁଡ଼ା କରି ଫେକି ନଉନ୍। ଆଞ୍ଚଲ। କଲସି ଆଞ୍ଚଲ ଦେଇଛେ ଦେଖୁନ୍। ହଁ। ଏ ଦେଖୁନ୍, ପୁରା ସିନେମେଟିକ୍ ଷ୍ଟାଇଲରେ ଦେଖୁଛେଁ, ପୁରା କିରି ଷ୍ଟାଇଲରେ। ୱାଓ। ତାର ଫୁଲ୍ ବଡି ଦେଖୁନ୍। ମାନବା କେ ପଡ଼ବା ସୁମିତ ଭାଇ ଘର କଲେକ୍ସନ୍ କୁ। ଦେଖୁନ୍। ପୁରା ଖାଲି ମିଲନ ସପ୍ତା, ଖାଲି ମିଲନ। ଦେଖୁନ୍, କେତେରେ ଛାଡ଼ବେ ସୁମିତ ଭାଇ? ଇଟା? ହଁ। 8500। 8500। ଖାଲି ସପ୍ତା କଲେକ୍ସନ୍। ଖାଲି ସପ୍ତା କଲେକ୍ସନ୍। ସରିଗଲା, ସରିଗଲା, ସରିଗଲା। ଆଜିର କଲେକ୍ସନ୍ ସରିଗଲା। ଜଲଦି ଜଲଦି ଆପଣମାନେ ପହଞ୍ଚୁନ୍ ବଡ଼ ବଜାର କୁଷ୍ଟାପଡ଼ା କେ, ସୁମିତ ଭାଇ ଘରକେ। ଦେଖୁନ୍। ଡବଲ ଧଡ଼ି ପ୍ଲସ୍ ମିଲନ ସପ୍ତା। ୱାଓ, ଇଆଡ଼େ ବି ସିଂହ, ଇଆଡ଼େ ବି ସିଂହ। ହଁ, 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 ହଁ ହଉଛନ୍। ସପ୍ତାର କାମ ଦେଖୁନ୍, କେତେ ସାଫ ଅଛେ, କେତେ ବଢ଼ିଆ ଅଛେ। क्या बात है, ପୁରା ଲେଜର ୱାର୍କ, ପୁରା ଲେଜର ୱାର୍କ। ଦେଖୁନ୍ ତାର ଆଞ୍ଚଲ। ଦେଖୁନ୍, କାମ ଦେଖୁନ୍ କେନ୍ତା ଦିଆ ହେଇଛେ। କାମ ଦେଖୁନ୍, ଆଞ୍ଚଲର କାମ। ପୁରା ଷ୍ଟୋନ୍ ୱାର୍କ, ଛେନି ମାର୍ତୁଲ ଧରିକିରି ପିଟି ପିଟି ଡିଜାଇନ କଲା ଲେଖା ହେଇଛେ। ଘର ସବ୍ ଡିଜାଇନ ଦେଇଛେ। क्या बात है, क्या बात है। ତାଗଡ଼ା କଲେକ୍ସନ୍ ଟେ ହେଇଛେ। ଦେଖୁନ୍। क्या बात है, ପୁରା ମନମୋହିତ କଲେକ୍ସନ୍ ହେଇଛେ। ଆଉ ଏଟା ରେଟ୍ ହଉଛେ 9000 ଟଙ୍କା। 9000 ଟଙ୍କା। ଦେଖିପାରଲେ। ନେକ୍ସଟ ଦେଖୁନ୍, ଆସିଗଲା, ଇ କଲେକ୍ସନ୍ କେ ଆପଣମାନେ ଭଲସେ ଦେଖବେ, ନା ହେଲେ ଆପଣଙ୍କର ଲେଟେଷ୍ଟ କଲେକ୍ସନ୍, କେତେ କେତେ ୱାର୍କ ହେଇଛେ ଦେଖୁନ୍। ଇ ସବୁ ଶାଢ଼ୀ ବହୁତ ଶସ୍ତାରେ ମିଲସି। ପୁରା ଶସ୍ତାରେ? ହଁ, ଲେକିନ୍ କାମ ଏତ୍କି ଭଲ୍ ନାଇଁ ଥାଏ, ଯେନ୍ତା ଥିବାର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କଲେକ୍ସନ୍ କେ ଆପଣମାନେ ଭଲସେ ଦେଖବେ। ଆରେ ଦେଖୁନ୍, ତାର ଆଞ୍ଚଲ। ଦେଖୁନ୍, ପୁରା ଭଲସେ ଦେଖୁନ୍। କେତେ ବଢ଼ିଆ ହେଇଛେ। ଟିକେ ନଜର ଇଆଡ଼୍ ସିଆଡ଼୍ କରବେ ତ ଚଷମା ଆପଣଙ୍କର ଖଣ ଖଣ ଫାଲ ଫାଲ ହେଇଯିବା ଦେଖୁନ୍। ଏଟା ତାର ଆଞ୍ଚଲ ଦେଖିଲେ, ଆଞ୍ଚଲ। ତାର ବାଦ ଏଟା ବ୍ଲାଉଜ ପିସ୍ ଦେଖୁନ୍। ପୁରା ଭଲସେ ଦେଖୁନ୍। ଇଏ ବୁଆ ଗୋ, ଇଟା କାଏଁ କାଏଁ ଇଟା ସେ କରଲା ପତର ଲତା ମାନେ କାଏଁ? ସବୁଟା, ସବୁଟା ଦିଆହେଇଛେ। ଖତରନାକ ଡିଜାଇନ ଦିଆ ହେଇଛେ। ବୁନକର ଆଜ୍ଞାକୁ ଯେତ୍କି ତାରିଫ କଲେ ବି କମ୍ ହେ। ଏଟା ତାର ଫୁଲ୍ ବଡି ଦେଖୁନ୍, ବଡିର କାମ ଦେଖୁନ୍। क्या बात है, ପୁରା ହିରୋଇନ କଲେକ୍ସନ ଦେଖୁନ୍। ଦେଖୁନ୍। ପୁରା ହିରୋଇନ କଲେକ୍ସନ। ଏଟା 9200 ଟଙ୍କା। 9200। ଗ୍ୟାରେଣ୍ଟି ହେ, ଇ ଶାଢ଼ୀ ପିନ୍ଧିକିରି ବାହାରିଛନ୍ ବେଲେ ପୁରା ଆମ୍ବାନୀ ଘରର ଭୁଆସନ୍ ଲେଖେ ବାହାରିବେ। ମତଲବ କ୍ୱେଶ୍ଚନ ନାଇଁ କାଏଁ? ଇ କଲେକ୍ସନ ପିନ୍ଧ ପୁରା ସାଫ ସୁତରା ଥିବେ। ସାଫ ସୁତରା। ବାହ, ଇ କଲେକ୍ସନ ପିନ୍ଧିକିରି ବାହାରିଛନ୍ ବେଲେ ପୁରା ସ୍ୱର୍ଗନୁ ପରୀ ଉତିଲା ଲେଖେ ଲାଗବେ। ଶାଢ଼ୀ ଦେଖୁନ୍। ଦେଖୁନ୍, ମିଲନ କଲେକ୍ସନ, ପୁରା ରୟାଲ, ରୟାଲ କଲେକ୍ସନ। ତାର ଆଞ୍ଚଲ ଦେଖୁନ୍, କେତେ 3D pattern ଅଛି। ମାଛ ଦେଖୁନ୍, ଆଞ୍ଚଲ। ହେଭି ପର୍ସନାଲିଟି ସମ୍ବଲପୁରୀ ଶାଢ଼ୀ, ହେଭି ପର୍ସନାଲିଟି। ଦେଖୁନ୍। ଫୁଲ୍ ବଡି ଦେଖୁନ୍। କଲା ହେଇଥନ୍, ଗୁରା ହେଇଥନ୍ କି ସାବଲା ହେଇଥନ୍। ବ୍ଲାକ୍ ହେ? ଇଟା ବ୍ଲାକ୍ ହେ। ନା ଭାବେ, ଇଟା ବ୍ଲାକ୍ ହେ। ଆରେ ବାହ, ଯେନ୍ତା ବି ଆପଣଙ୍କର କଲର ହେଇଥାଉନ୍, ପୁରା ସବୁ କଲର, ସବୁ ସ୍କିନ୍ ରେ ଜଚବା ଏଟା। ଜଚବା ନି କେ? ହଁ। ମା, ମଉସୀ, ବାଇ ଯିଏ ବି ପିନ୍ଧଲେ, ଯିଏ ବି ପିନ୍ଧଲେ ଝାକାସ ଲାଗବା। ଝାକାସ ଲାଗବା। ମିଲନ ଶାଢ଼ୀ ପୁରା। ମିଲନ ଶାଢ଼ୀ, ସମ୍ବଲପୁରୀ କା ପଡ଼ବା 10,000 ପହଚାନ। କାଁ ବୋଇଲେ? 10,000 ଟଙ୍କା। 10,000। ଦେଖୁନ୍। ତାର ବାଦ ଆମେ ରଖିଦେସୁ। ଏଟା ଦେଖୁନ୍, ତାର ଆଞ୍ଚଲ। ଦେଖୁନ୍, ଇଟାର ଆଞ୍ଚଲଟା ଦେଖୁନ୍। ଏ ଦେଖୁନ୍, ଟେରାକୋଟା ଉପରେ ଟେରାକୋଟା, ଟେରାକୋଟା ଉପରେ ଟେରାକୋଟା। ଜଲଦି ଜଲଦି ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବ୍ କରୁନ୍। ଏଟା ତାର ଫୁଲ୍ ବଡି ଦେଖୁନ୍। ଦେଖୁନ୍, କାମ କେନ୍ତା ହେଇଛେ। ଆସୁନ୍, ସୁମିତ ଭାଇନୁ ବିଦା ନେମା, ଭିଡ଼ିଓ ଅଲରେଡ଼ି ବହୁତ ଲମ୍ବା ହେଇଯାଇଛେ। ଏଟାର ରେଟଟା ପଡ଼ବା ପଦେ ଥି କ୍ଲିୟର କର। 12,500 ଟଙ୍କା। 12,500। ବଢ଼ିଆ, 12,500 ଟଙ୍କା ଆମର ଲାଗି ରହେବା। ତାହେଲେ ସୁମିତ ଭାଇ, ରହେଲି ସିନେ, ଏଥର ମତେ ବିଦା ଦଉନ୍। ବିଦା ଦଉନ୍। ଆଉର୍ ବି କଷ୍ଟମର ମାନେ ଆସଲେ। ହଁ, ହଁ। ଆଏ ବିକି ବସନା।